ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଆଫ୍ଟରନୁନ୍, ନମସ୍କାର। ମୁଇଁ ପିଙ୍କି, ପିଙ୍କି ଅଲଡେ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଉ ଦେଖୁନ୍, ଏଟା ଇଶକ ଭାଇ ସାଙ୍ଗେ ମୁଇଁ ବସି ପଡ଼ିଛେଁ ଆମର ପୁରୀ ତରକାରୀ ଚ୍ୟାଲେଞ୍ଜରେ। ତ ଆମ ଦୁଇ ଜଣଙ୍କ ଭିତରୁ କିଏ ଜିତୁଛେ, କିଏ ହାରୁଛେ, ଆପଣମାନେ ଭିଡ଼ିଓଟା ଲାଷ୍ଟ ତକ୍ ଦେଖିବେ। ଆପଣମାନେ ସାୟଦ ଏଇ ଭିଡ଼ିଓଟା ଆପଣମାନେ ପୁରୀ ତରକାରୀ ଚ୍ୟାଲେଞ୍ଜରଟା ନାଇଁ ଦେଖିଥିବେ, ତ ଆଶା କରୁଛେଁ ଭଲ ଲାଗବା ଆପଣମାନଙ୍କୁ। ତ ଦେଖୁନ୍, ମୋର୍ ଶୁଭମ ଆସିକରି କେନ୍ତା ମୋର୍ ପାଖେ ବସି ଦେଇଛେ, ଆଉ ସମସ୍ତେ କେନ୍ତା ଖାଲି ଜୁଳୁ ଜାଳୁ ଜୁଳୁ ଜାଳୁ କରି ଦେଖୁଛନ୍। ଆଉ ଏଟା ନିକା ମୋର୍ ସବୁ ଯେନ୍ କ୍ୟାମେରାରେ ସୁଟିଂ ହେଇଥିଲା ନିକା, ତ ମୁଇଁ ନିଜେ ବି ଜାଣି ନାଇଁ କି କେତେବେଳେ ଏଟା ମାନେ ସବୁ ସୁଟିଂ ହଉଥିଲା। ତ ଭଲ୍ ଲାଗୁଛେ ଗୋଟେ ମତେ ଦେଖବାର୍ ଲାଗି, ଗୋଟେ ଇଣ୍ଟରେଷ୍ଟିଂ ବି ଲାଗୁଛେ, ଏଡିଟ୍ କଲା ବେଳେ ବି ଗୋଟେ ଭଲ୍ ଲାଗୁଛେ। ତ ଦେଖମା ଇଶକ ଭାଇ କେତେଟା ପୁରୀ ଖାଇ ପାରୁଛନ୍, ଆଉ ମୁଇଁ କେତେଟା ଖାଇ ପାରୁଛେଁ, ଆଜି ଦେଖାଯିବା। ଇଶକ ଭାଇ ତ ଖାଲି ତାଙ୍କର୍ ଚ୍ୟାନେଲ୍‌ରେ ବୋଇଲେ ତାଙ୍କର୍ ହଜବେଣ୍ଡ ୱାଇଫ୍ ଭିତରେ ଯଦି କିଏ ଜିତନ୍ ବୋଇଲେ ନିକା, ଭାଇ ଏକା ଜିତନ୍ ସବୁଥର। ତ आज देखेंगे कौन जीतता है, कौन हारता है। मैदान पे आ गए दोनों। ତ ଭିଡ଼ିଓଟା ଦେଖୁନ୍, ଝିଲି କେନ୍ତା ମତେ ଫୁଲେଇ ହେଇଛେ ଯେ, ହାଁ, ଏକଲା ଏକଲା ଖାଇ ଦଉଛେ ବୋଲି ଯାହାହେଲେ ମତେ ଫୁଲେଇ ହେଇଛେ। ଦେଖୁଛ କମେଣ୍ଟ, ଝିଲିର ମୁହଁ ଦେଖୁଛ କି କେନ୍ତା ମତେ ଫୁଲେଇ ହେଇଛେ ଯେ ପାଟିରେ, ଦେଖ ତ। ଆର୍ ଏଇଟା ଆମର ସବୁ ଖାନା ପିନା ପରେ ଡିସ୍କସ୍ ଚାଲିଥିଲା, କାଣା କିଏ କରୁଛେ, କାଣା ନାଇଁ। ଆଉ ଏଇଟା ଆଜ୍ଞା ଆମର ଏନା ବତାବେ ଆମର ଇଶକ ଭାଇ କାଣା କାଣା। ତ ଝିଲି ଏଟା ବ୍ୟାଗ୍ ଧରିକିରି ପାଟି ଅଧାରୁ ନିକା ବାହାରଲା ଯିବା ଲାଗି ଯାହାହେଲେ। ତ କାଏଁ ଯେ ଯାଉଛେ ଯେ ବୁଆ କେ ଜାନ, ଆମେ ତ କିଛି ନାଇଁ କହି ସେ। ତ ଝିଲି ଏଟା ଦେଖ, କିଏ ବି ବ୍ୟାଗ୍ ବସ୍ତା ଧରି ନାଇଁ, ଝିଲି ବ୍ୟାଗ୍ ବସ୍ତା ଧରିକିରି ରେଡି। ସେ ପାଟି ଅଧାରୁ ଏଟା ଚାଲଲେ ଯିବାର ଲାଗି ତାଙ୍କର ଘର। ତ ଭିଡ଼ିଓଟା କଣ୍ଟିନ୍ୟୁ କରବେ, ବିଲକୁଲ ସ୍କିପ୍ ନାଇଁ କରବେ, ବିନା ସ୍କିପ୍‌ରେ ଦେଖବେ। ଆମେ ତ ବହୁତ ଖୁସ୍ ଅଛୁ। ଦେଖୁନ୍, ଆଗକେ ଭିଡ଼ିଓଟା କଣ୍ଟିନ୍ୟୁ ଦେଖୁନ୍। ତ ଏଟା ଝିଲି କାଣା କାଣା କହୁଛେ, ଆମର ତ ଝିଲି ଆଉ ମୋର୍ ଦିନକ 50 ଥର ମାର୍ ଲଗା ଚାଲିଥିବା। ଆଉ ଗୁଟେ ଘରେ ଯାହେଲେ ଆମେ ଝିଲି ସାଙ୍ଗେ ରହିଲେ ଯାହେଲେ ଭିଡ଼ିଓ ଦେଖବାର୍ ନାଇଁ ପୁରା ଫୁଲ୍ ଇଣ୍ଟରେଷ୍ଟିଂ ହେତା ଯାହେଲେ ଆପଣମାନଙ୍କୁ। ଝିଲି ଯେନ୍ତା କି ମୁଇଁ ସେନ୍ତା, ହେନ୍ତା କି ନେକା ଅଛୁ ବୋଇଲେ ଝିଲି ଅନିସ୍ ବୋଇଲେ ମୁଇଁ ବି ସେନ୍ତା ଚାଲିଛେ ନୁ ଆମର୍। ତ ଫ୍ରେଣ୍ଡ, ଦେଖୁନ୍, ଏଟା ଆଜ୍ଞା ଆମକୁ ଟିକେ ଟ୍ରେନିଂ ଦଉଛନ୍, କେନ୍ତା କରି କାଣା ବନାବ, କେନ୍ତା କରି କାଣା କଲେ ଟିକେ କାଣା ହେବା ବୋଲେ ସେ ବତଉଛନ୍। ତ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍ ଆଉ। ତ ଫ୍ରେଣ୍ଡ, ଆମକୁ ଦେଖଲେ ଇଶକ ଭାଇ କାଣା କାଣା ବତାଲେ, ସେଟା ସିକ୍ରେଟ୍, ସେଟା ତ କହି ନାଇଁ ହୁଏ। ଆଉ ଆମର୍ ଖାନା ପିନା ଦେଖଲେ ତ ଆଉ ଭାଇ ହିଁ ଜିତିଲେ, ଭାଇ ଖାଇଲେ ସାତଟା କି ଆଠଟା ପୁରୀ, ମୁଇଁ ଖାଇଲି ତିନିଟା। ତ ଇନ ପ୍ରାଇଜ୍ ଫ୍ରାଇଜ୍ ନାଇଁ ଥିଲା। ଆପଣମାନଙ୍କୁ ଭଲ୍ ଲାଗଲା କି ନାଇଁ, ପ୍ଲିଜ୍ କମେଣ୍ଟରେ ବତାବେ। ତାର୍ ଫିର୍ ନେକ୍ସଟ ଭିଡ଼ିଓ ଗୁଟେ ଯେନ୍ ଆସବା, ପୁରା ଇଣ୍ଟରେଷ୍ଟିଂ ଭିଡ଼ିଓ ଗୁଟେ।